ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଯେନ୍ତା କାଲି ମୁଇଁ ମୋର୍ ସର୍ଟସଟେ ଦେଇଥିଲି, ଅଜାର 100 ଇୟର୍ସ କମ୍ପ୍ଲିଟ୍ ହେଲା, ଆମେ ସେଲିବ୍ରେଟ୍ କରିଥିଲୁ, ତ ତାର୍ ଲଙ୍ଗ୍ ଭିଡ଼ିଓ ଦଉଛେଁ, ଦେଖୁନ୍। ଇଟା ଆମେ ବାହାରି ଯାଇଛୁଁ ରେଢ଼ାଖୋଲ ଯିବାର୍ ଲାଗି। ଇଟା ରେଢ଼ାଖୋଲରେ ଏମାନେ ରହେସନ୍। ତ ଇଟା ଆମର୍ ଗଲା ବେଲେ ରାସ୍ତାର ଭିଡ଼ିଓ ବନେଇଥିଲି। ଏତ୍କି ସୁନ୍ଦର ଲାଗୁଥିଲା, ରାସ୍ତା ପୁରା ବନି ଯାଇଛେ ବହୁତ୍ ଭଲସେ, ଆଉ ପାହାଡ଼ ମାନେ ସାଇଡ୍ ସାଇଡ୍ରେ ଥିଲା, ତ ସେଟା ଟିକେ ଭିଡ଼ିଓ କରିଦେଇଥିଲି। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ ସେନ୍କେ। ପହେଲା ସତ୍ୟନାରାୟଣ ପୂଜା କରାହେଲା, ମୋର୍ ହଜବେଣ୍ଡ କରଲେ। ଆଉ ତାପରେ ସତ୍ୟନାରାୟଣ ପୂଜା ଘରେ କରାହେଲା ତାଙ୍କର୍। ଆଉ ପ୍ରୋଗ୍ରାମ୍ ପାଖେ ଗୁଟେ ରାମ ମନ୍ଦିର୍ ଅଛେ, ସେନ ଅଛେ। ଇଟା ଦେଖୁନ୍, ସେ ଅଜା ବସିଛନ୍, ପୁରା ପୂଜାରେ ବସିଥିଲେ ସେ। ତାପରେ ଦେଖବେ, ସେ ଆଲତି ବି କରିଛନ୍ ଆଜ୍ଞା। ଏତ୍କି ମାନେ ଫିଟ୍ ଅଛନ୍ ସେ 100 ଇୟର୍ସ ହେଇକରି ବି, ଦେଖିକରି ଆଶ୍ଚର୍ଯ୍ୟ ଲାଗ୍ସି। ଏ ଦେଖୁନ୍, ଇଟା କେନ୍ତା ଆଲତି କରୁଛନ୍ ସେ। ଟିକେ ହାତ୍ ଗୋଡ଼୍ ନାଇଁ ଥରବା କେଁ, ବୟସ୍ ହେଲାନ, କିନ୍ତୁ ଫିର୍ ବି ନିଜେ ଠିଆ ହେଇଛନ୍, କେହି ଧରି ନାଇଁ ତାକୁ। ଆଉ ମୁଇଁ ଆଲତି କରମି ବୋଇଲେ କରଲେ। ଟିକେ ସମୟ ଆଲତି କଲେ, ତାପରେ ଅଲଗା ମାନେ କରଲେ। ତ ବହୁତ ହି ବଢ଼ିଆ ଅଛନ୍ ଆଉ ସବୁ ଜିନିଷ୍ରେ ତାକର୍ ଇଣ୍ଟରେଷ୍ଟ ବି ବହୁତ। ପୂଜା ପାଠ୍ ହଉ, ଯେନ୍ ପ୍ରୋଗ୍ରାମ୍ ବି ହେଲା, ସେଥିରେ ବି ଖାନା ପିନାର ଯେନ୍ ବ୍ୟବସ୍ଥା କରାହେଇଥିଲା, ସେ ଥର୍ ଥର୍ କରି ପଚରୁଥାନ୍, କେନ୍ତା କାଣା, ଠିକ୍ ଅଛି କି ନି ସବୁ ବୋଲିକରି। ଦେଖୁନ୍, ମୋର୍ ହଜବେଣ୍ଡ ଗୁଟେ ତାଙ୍କୁ ଗାମଛା ଗିଫ୍ଟ କଲେ। ଆଉ ଇଟା ଦେଖୁନ୍, ଏଇଟା ସେ ମନ୍ଦିର୍ ଯେନ୍ ସେ ରାମ ମନ୍ଦିର୍ ଅଛେ ରେଢ଼ାଖୋଲରେ, ସେନ ଏଇଟା ପ୍ରୋଗ୍ରାମ୍ ରଖା ହେଇଥିଲା, ମାନେ ସଙ୍ଗୀତ ପ୍ରୋଗ୍ରାମ୍ ରଖା ହେଇଥିଲା, ଭଜନ ସମାରୋହ ଆଉ ଖାନା ପିନାର ବ୍ୟବସ୍ଥା ହେଇଥିଲା। ଏଇଟା ମନ୍ଦିରର ପୁରା ଭିଡ଼ିଓ କରିଛେଁ, ଅଲଗା ଗୁଟେ ଥିରେ ଦେମି, ଏଥିରେ କଲେ ଲଙ୍ଗ୍ ହେଇଯିବା। ଏଇଟା ଦେଖୁନ୍, ଗୁଟେ ଏଇଟା ଯେନ୍ ଅଛନ୍ ନା, ଗାମଛା ଧରିଛନ୍, ଏଇଟା ହଉଛନ୍ ମୋର୍ ଦିଅରଟେ ଲାଗବେ, ତାକର୍ ଅଜା ହେଟା। ଆଉ ଏଇଟା ଭାରତ ଗୌରବ ଦାଦା, ଯେନ୍ ମାନେ ସମ୍ବଲପୁରର ସେମାନେ ତ ଜାନିଥିବେ। ଏଇଟା ଦେଖୁନ୍, ତାଙ୍କର୍ ଅଜା ଲାଗି କାଟବା ଲାଗି କେକ୍ ଅନା ହେଇଥିଲା। ଏଇଟା ତାଙ୍କର୍ ଫ୍ୟାମିଲି ମେମ୍ବର ସବୁ ଅଛନ୍, ତାଙ୍କର୍ ପୁଅ, ବୋହୂ, ନାତି, ନାତନୀ ସବୁ। ଚାରିଟା ପୁଅ ଇ ଅଜାର। ତ ଏଇଟା କେକ୍ କାଟୁଛନ୍ ଅଜା, ଦେଖୁନ୍। ଏଇଟା କେକ୍ ତ ନୁହେଁ, ଏଇଟା ଛେନାପୋଡ଼ ଅନା ହେଇଥିଲା। ଏମାନଙ୍କର ପୁରା ଫ୍ୟାମିଲି ମାନେ ଭେଜିଟେରିଆନ୍, କେଭେ କେହି ନନଭେଜ୍ ନାଇଁ ଖାନ୍। ଆଉ ଗୁଟେ ବଡ଼୍ କଥା କହେମି, ଇ ଅଜା ହଉଛନ୍ ମାନେ ଟିଚର୍ ଥିଲେ, ରିଟାୟାର୍ଡ଼ କରି କରି। ତାପରେ ସେ ବହୁତ ଭଲ୍ ଜ୍ୟୋତିଷଟେ ଆନ୍ ଆଜ୍ଞା, ଯେନ୍ଟା କି ମାନେ ସେ ବ୍ରାହ୍ମଣ ନାଇଁ ହେଇକରି ବି ବହୁତ ବଢ଼ିଆ ଜ୍ୟୋତିଷ ଆନ୍ ସେ। ଆଉ ଆମର୍ ଯେନ୍ ପାଞ୍ଜି ଗୁଡ଼ାକ ବନା ହେସି ମଡ଼ର୍ନ BC, modern BC ଇ ତାଙ୍କର୍ନୁ ଶିଖିଛନ୍ ତାର୍ ମାନେ ସେ ଜାତକ୍ ବନାବାର୍ଟା ପରେ, ଯେନ୍ଟା ମୁଇଁ ଶୁନିଛେଁ। ଆଉ ଏଛିନ୍ ବି କିଛି ମାନେ ନାଇଁ ବୁଝି ପାରଲେ, ନାଇଁ ଜାନଲେ, ତାଙ୍କୁ ଫୋନ୍ କରିକରି ମଡ଼ର୍ନ BC ପଚରାସନ୍। ଇଭିନ୍ କାଲ୍ ଆମର୍ ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା ହିଁ କଲ୍ କରିଥିଲେ, ଜଣେ ତାଙ୍କର୍ ମାନେ କର୍ମଚାରୀ ଆସିକରି କଥା ଲଗାଲେ। ଏଇଟା ଦେଖୁନ୍, ଭଜନ ପ୍ରୋଗ୍ରାମ୍ ଚାଲିଛେ। ଆଉ ଆପଣ ଯଦି କହେବେ, ଏଇଟା ମୁଇଁ ପୁରା ମାନେ ସାଉଣ୍ଡ ଦେଇକରି ଦେଇଦେମି, ବାକି ବୋଧେ ଭଏସ୍ ଦେଇ ଦେଇଛେଁ। ବହୁତ ବଢ଼ିଆ ଭଜନ କରୁଥିଲେ। କେହି ବି ଭଜନ ପ୍ରୋଗ୍ରାମ୍ କରାବାର୍ ଲାଗି ଚାହେଁବେ ବେଲେ ମତେ କମେଣ୍ଟ କରବେ, ମୁଇଁ ତାଙ୍କର୍ ନମ୍ବର୍ ଅଛେ ଦେଇଦେମି ତାଙ୍କର୍ ଟିମ୍ର, ତ ଆପଣ କଣ୍ଟାକ୍ଟ କରିକି ତାଙ୍କୁ ଡାକି ପାରବେ। ବହୁତ ସୁନ୍ଦର ଭଜନ କରୁଥିଲେ ପରିବେଷଣ। ମୁଇଁ ସାଉଣ୍ଡ ଦେଇକରି ଆଉ ଗୁଟେ ଭିଡ଼ିଓରେ ଦେଇଦେମି, ଏଥିରେ ତ ନାଇଁ ଦେଇନ। ସାଉଣ୍ଡ ଦେଇକରି ଦେଇଦେମି, ଦେଖବେ, ଶୁନବେ କେତେ ବଢ଼ିଆ। ସର୍ଟସରେ ଦେଇଥିଲି, ବାକି ଖାଲି ଲଙ୍ଗରେ ଦେଇଦେମି। ବହୁତ ବଢ଼ିଆ ଭଜନ କରୁଥିଲେ। ଆଉ ଆମେ ତ ଲାଷ୍ଟ ଯାକେ ନାଇଁ ରହି, ସମ୍ବଲପୁର ରିଟର୍ନ ହେବାର୍ ଥିଲା, ଅଲଗା କାମ୍ ଥିଲା ମୋର୍ ହଜବେଣ୍ଡଙ୍କର ବୋଲି। ଆଉ ଦେଖୁନ୍, ତାପରେ ଏଇଟା ଫଟୋ ମାନେ କେତେଟା ଆମେ ଉଠେଇଥିଲୁ, ଦେଇ ଦେଇଥିଲି। ତ ଭିଡ଼ିଓ ମାନେ ଲାଇକ୍ ପସନ୍ଦ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ। ଆଉ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବି ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଫଲୋ କରୁଥିବେ। ଏଇଟା ଦେଖୁନ୍, ଏଇଟା ଆମର୍ କୁମାର ଜାନୁ ସାର୍ ଯେନ୍ ସିଙ୍ଗର୍ ଆନ୍ ସାର୍ଥକର, ଆଉ ଏଇଟା ସେ ବିଦୁସ୍ମିତା ମ୍ୟାଡ଼ାମଙ୍କର ସାଙ୍ଗେ ବି ଫଟୋ ହେଇଥିଲି, ନାଇଁ ଦେଇନ। ଏଇଟା ମୋର୍ ମା ଆନ୍, ଦେଖୁନ୍। ତାପରେ ଏଇଟା ଆମେ ଘରକେ ପହଞ୍ଚି ଆସିଥିଲୁ। ଏତ୍କି ଅଥା ଲାଗୁଥିଲା ଯେ କାଣା କହେବେ, ଗାଡ଼ିରେ ଗଲେ ବି କାଁ କରବେ, ଯେନ୍ ଗରମ, ଆଉ କାଲି ସନ୍ଧ୍ୟାରେ ଯେନ୍ ଧୁକା ପବନ ହେଲା ଆଜ୍ଞା, କାଣା କହେବେ। ଆମର୍ ଘର୍ ବନା ଚାଲିଛେ, ତ ଉପର୍ ଷ୍ଟେୟାରରେ ଆମର୍ ସିଟ୍ ଦିଆ ହେଇଥିଲା, ତ ସେ ତାର୍ ଉପରେ ଯେନ୍ ପାରାପିଟ୍ ନାଇଁ ଦେସନ୍, ସେଟା ନାଇଁ ଦିଆ ହେଇଥାଇ। ତ ଯେତେ ଜୋର୍ ଧୁକା ହେଇଛେ ଯେ ସେଟା ପୁରା ଖୁଲି ଯାଇଛେ ସେ ସିଟ୍ଟା। ତ ସେଟାକେ ଫେର୍ ଆଜି କାମ୍ କରା ହଉଛେ। ତ ଚାଲୁନ୍, ଫେର୍ ଦେଖା ହେମା ନୂଆ ଭିଡ଼ିଓରେ। ରହେଲି।